ହାଇ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର। ମୋର୍ ନୂଆ ଭିଡିଓକେ ସମସ୍ତଙ୍କୁ ସ୍ୱାଗତ କରୁଛେଁ। ଇହାନେ ଏଇଟା ସକାଲର ଟାଇମ୍ ହେଇଛେ 7:30, ଆଉ ଆଜି ତାରିଖ ହେଇଗଲାନ 7 ତାରିଖ। ତ ବାରିକିନେ ମୁନଗା ଗଛ୍ ଡାହି କାଟିଥିଲି ବେଲେ ସେଥି ମୁନଗା ଶାଗ୍ ମାନେ ନୂଆଟା ହେଇଥିଲା ବେଲେ ଏଟା ତୁଲବାର୍‌କେ ଯିବାର୍ ଲାଗି ନାନୀକେ ଟାକିଥିଲି, କାଣା କାଣା କରୁଥିଲେ ସେ ଯେ। ଆଉ ଏଟା ମୁନଗା ମାନେ ଆନିକରି ରଖିଛନ୍, ବୁଢ଼ା ହେଇଯାଇଥିଲାନ ବାକି ମୁନଗା। ତ ଏଟା ଏତ୍କି ଶାଗ୍ ଆନଲୁ। ଆଉ ଏଟା ନାନୀର୍ ସାଙ୍ଗେ ବାଛୁଛୁ। କଅଁଲି କଅଁଲିଟା ହେଇଥିଲା ଯେ ଆନିଥିଲୁ ସଜନା ମୁନଗା। ଦେଶୀଟା ହେଇଥିଲେ ଭଲ୍ ଲାଗ୍ସି। ତ ସଜନାଟା ଆନି ପକାଲୁ ହେତ୍କି ଏଟା। ତ ରନ୍ଧା ବଢ଼ା ସରିଗଲାନ, ଆର୍ ଟାଇମ୍ ହେଇଗଲାନ 11। ଆଉ ମୁଇଁ ରାନ୍ଧଲି ଇଟା। ତ ଏଟା ପଣସ୍ ତରକାରୀ ରାନ୍ଧଲି, ଆଉ ଏଟା ଲିମ୍ ଫୁଲ୍ ଆଉ ଏଟା ମୁନଗା ଶାଗ୍। ତ ମୁଇଁ କିନେ ଏଇଟା ଆମର୍ ଉପରକେ ଆସିଛେଁ। ଆଉ ଇହାନିକା ଆଜି ଟିକେ ବାଦଲ କରୁଛେ ନା ହେଲ, ତ ଇହାନିକା ଖରା କରୁଥିସି, ଉପରକେ କାହିଁ ଆସି ପାରବ କି? ଆଉ ଏନର୍ ଆମ୍ ବଉଲ୍ ଦେଖିଥିଲି ମୁଇଁ ଆଗରୁ ଗୁଟେ ଭିଡିଓରେ, ଇହାନିକା ଆମ୍ କେଡ଼େ କେଡ଼େ ହେଲାନ ଦେଖ। ଇଉଟ କାନ୍ଥିରେ ରେତି ହେଇ ହେଇ ଦାଗ୍ ପଡ଼ିଯାଇଛେ। ଆଦେ ବର୍ଷାରେ ତ ବେଶୀ ଝଡ଼ିଗଲା ଆମ୍ ବଉଲ୍, କମ୍ କମ୍ ଆସିଛେ ହେଲା ଆମ୍ ଇଟା। ତାଇ ମାନେ ଫେର୍ ଇଟା ହେଲାନ। କେତେ ସୁନ୍ଦର ଦିଶଛେ ଦେଖୁନ୍। ଆମର୍ ବାରି ହେଟା ଜଗେଇଛୁଁ, କାକିର୍ ଜଗା ହେଇଛେ, ପୁଟଲ୍, ଟମାଟର୍, ଶାଗ୍ ମାନେ ବୁନା ହେଇଛେ। ତ ଇଟା ଟାଇମ୍ ହେଇଯାଇଥିଲାନ 5, ଆଉ ମୁଇଁ ପାଏନ୍ ବସେଇ ଦେଇଥିଲି, ଭାତ୍ ରାନ୍ଧବାର୍ ଲାଗି। ଇଟା ଝୁଲି ତୁଲବାର୍ ଲାଗି ଆସିଥିଲି। ନାନୀ ଆଗରୁ ଆସି ସାରିଥିଲେ ନ, ମୁଇଁ ତାର୍ ପରେ ଆସିଲି। ଏଟା ନାଇଁ କି ଆମ ବାଉଣ୍ଡ୍ରି ସାଇଡ୍ ସାଇଡ୍‌ରେ ଝୁଲି ଦେଇ ଦେଇଛନ୍, ବାହାରୁଛେ। ଆଉ ଏଇଟା ଟମାଟର ଜଗେଇଥିଲି, ତ ମରିଗଲାନ ଗଛ୍। ଏଟା ଝୁଲିରେ ଦେଖୁନ୍ ଫଲିଛେ। ଆଉ ବନେ ଯୁଡ଼େ ଯୁଡ଼େ ବାହାରୁଛେ ଆମର୍ ରାନ୍ଧବାର୍ ଭରକ। ତାପରେ ଆମର୍‌ଟା ସବୁ ବେଶୀ କରି ଘରୁ ବାହାରୁଛେ ଏହାନିକା। ତାପରେ ଦିନା ଦୁପହରେ ଏଥରକ ତ ଆଉ ନାଇଁ ବାହାରି। ଝୁଲିର୍ ବାହାରୁଛେ, ପୁଟଲ୍ ବାହାରୁଛେ, ଆଉ କାଣା ଶାଗ୍ ଏନ୍ତା ବାହାରି ଯାଉଛେ କମ୍ ବେଶୀ କରି। ଗୁଆର୍ ସେମି ଜଗା ହେଇଛେ ଯେ ନାଇଁ ହେବାର୍ ତାଲି, ଛୋଟ୍ ଛୋଟ୍ ଗଛ୍ ହେଇଛେ। ଆରୁ 8-10 ଦିନ୍ ପରେ ବୋଧେ ବାହାରି ବାରି। ମୁଇଁ ତ ବାରିକେ ଇଟା ନାଇଁ ଯିବାର୍, ସିଆଡ଼ର୍ ବାରିକେ, ଖେତ୍ ଆଡ଼ର୍। ଇଟା ଘରର୍ ସାଇଡ୍‌ରେ ଜଗା ହେଇଛେ। ତ ଆଗରୁ ଦେଖେଇଥିଲି, ଟମାଟର୍ ଇନ ଜଗା ହେଇଥିଲା ଯେ କେତେ ସୁନ୍ଦର୍ ଦିଶୁଥିଲା, ଏନକା ଦେଖ ସବୁ ମରିଗଲାନ। ତ ଏଟା ମୁଇଁ ଭାତ୍ ବସେଇ ଦେଇଛେଁ। ଆଉ ଏଟା ଯେନ୍ ଝୁଲେର୍ ଆନଲୁ ବାରିରୁ, ନାନୀ ରାନ୍ଧବେ ଝୁଲେର୍। ଆଉ କାଁ ରାନ୍ଧବ ନାନୀ? ଦାଲି। ଦାଲି ରାନ୍ଧବେ ପରେ। ଅଣ୍ଡା ଆନବେ ବୋଲି କହିଛନ୍ ଯେ। ସତେ? ସୋର୍ ନାଇଁ କରିଥିମି ତମକୁ କହେବାର୍ଟା। ମୁଇଁ ଭାତ୍ ଉହ୍ଲେଇ ଦେଲି ଆଉ ଏଟା ଉପରକେ ଆଇଛେଁ। ଆମେ ହେନ୍ତା କରସୁଁ ନାନୀର୍ ସାଙ୍ଗେ, ନାନୀ ସକାଲ ବେଲି ଭାତ୍ ରାନ୍ଧଲେ ମୁଇଁ ତୁନ୍ ରାନ୍ଧସି, ଆଉ ଇହାନେକା ମୁଇଁ ଭାତ୍ ରାନ୍ଧଲେ ନାନୀ ତୁନ୍ ରାନ୍ଧସନ୍। ତ ଆଜିର ଭିଡ଼ିଓ ଏତ୍କି ଏ, ଆଉ ମୋର୍ ଭିଡ଼ିଓ ଭଲ୍ ଲାଗିଥିଲେ ଲାଇକ୍ କରିଦେବେ, ଆଉ ନୂଆ ଆସିଛନ୍ ବେଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ବାଏ।